ଜୁହାର, ଫେର୍ ଥରେ ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୋର୍ ମଝିଆ ଝି ଆସିଥିଲା ଆମର୍ ଘର୍, ତ ମାଛ୍ ଟିକେ ମାରିଦିଅ ଯେ ନେମି ବୋଲିକିରି ସେ କହେଲା ବେଲେ, ମୋର୍ ମାମୁଁ ଘରନ ଜାଲ୍ ଥିଲା ତ ମୋର୍ ମାମୁଁକେ ଅଟକିଥିନୁ ଆମେ। ମୋର୍ ମାମୁଁ ଆସ୍ଲାକେ ଇଟା ମାରୁଛନ୍। ସିଆଡ଼େ ଗୁଟେ ଯେନ୍ଟା ଧରିଛେ ମୋର୍ ଦାଦା, ମଝି ଯେନ୍ ଛୁଆ ଦୁଇଟା ଅଛନ୍, ଗୁଟେ ମୋର୍ ଭଞ୍ଜା, ଗୁଟେ ମୋର୍ ନାନୀର୍ ପିଲା। ତ ଆଉ ଅଲଗା ଛୁଆମାନେ ବି ଅଛନ୍ ଆମର୍ ଗାଁର। ତ ସେମାନେ ଦେଖୁନ୍, ହେଟା ସାଇଡ୍ ସାଇଡ୍ରେ ଅଛନ୍। ମାମୁଁ ନାଇଁ ଦିସ୍ବା ଇଆଡ଼େ। ଇଟା ଯେନ୍ଟା କି ବମର୍ ଗଛ୍ର କଟା ଦେଇଥିନୁ ଚହଲା ଭିତରେ। କାଏଁଥିର୍ ଲାଗି ବଏଲେ ଆମର୍ ଗାଁରେ ବେଶୀ ମାଛ୍ ଚୋର୍ ମାନେ ଅଛନ୍। ଏନ୍ତା ବି ତ ଆଘ ନାଇଁ ଦେଇପାରି ବେଲେ ବଡ଼୍ ବଡ଼୍ ମାଛ୍ ଚୁରେଇ ନେଲେନ ଅଧା। ଦେଖୁନ୍, ଇଛେନ୍ ତ ବେଶୀ ମାଛ୍ ଆଇଥିବେ ଏନ୍ତା ମତେ ଲାଗୁଛେ, ପରେ ଗଦରେ ଗଦା ଆଇଥିବେ ଏନ୍ତା ଲାଗୁଛେ। ମୁଇଁ ଯାଉଛେଁ, ମାଛ୍ ବେଗ୍ରେ ଭର୍ମି। ଆଉ ଦେଖୁନ୍, ବାହାରିଲେନ ଏମାନେ ପାସ୍କେ। ତାପରେ ମାମୁଁ ଅଛନ୍ ଇଟା। ପାଏନ୍ ଦେଖୁନ୍ କେନ୍ତା ପୁରା ହେଇଯାଇଛେ ଶାଗୁଆ ଶାଗୁଆ ପୁରା। ଦେଖୁନ୍, ଜାଲ୍ ପୁରା କର୍ଣ୍ଣର୍କେ ଆନିକରି ଧରୁଛନ୍, ଟେକୁଛନ୍। ଏ ବୁଆ, କାଁ ହେଲା ରେ ଇଟା? ନାଇନ ମାଛ୍ ମୁଛା, ଏନ୍ତା ଲାଗଲାନ, ଗଲା। କାଣା ଭାବିଥିନି, କାଣା ହେଇଗଲା। ଆରେ ବାପରେ, ଦେଖୁନ୍, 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 ମିଲଲା, ମିଲଲା, ମିଲଲା। ଆରେ ବାପରେ, ଗୁଟେ ହେଲେ ବି ବଡ଼୍ କଥା ଏ। ଦେଖୁନ୍, ଇଟା କର୍ଣ୍ଣର୍ରେ ଅଛେ, ମାଛ୍ ପୁରା ଛଟପଟଉଛେ। ଆଉ ଇଟାକେ ମୁଇଁ ଧରୁଛେଁ, ଧରୁଛେଁ ବୋଇଲେ ଫିସଲି ଯାଉଛେ। କାଏଁଥିର୍ ଲାଗି ବୋଇଲେ ମାଛ୍ ତ ବିଛଲ୍ ନା, ହେଥିର୍ ଲାଗି ଫିସଲିବାନ। ଫିସଲି ପଇଲେ ବି ମୁଇଁ ପୁରା ଜବରଦସ୍ତ ତାକେ ଧରବାର୍ ଲାଗି ଟ୍ରାଏ କନି। ଦେଖୁନ୍, ଧରି ହେଲା ଫାଇନାଲି, ବେଗ୍ରେ ଭର୍ନି। ଦେଖୁନ୍, ଇଟା ମୋର୍ ଭଞ୍ଜା ବି ଧରଲା। ଫେର୍ ଥରେ ଫେର୍ ଜାଲ୍ ପକାଲେ ଅଲଗା ଡାଇରେକ୍ସନ୍ରେ ଘିଚବାର୍ ଲାଗି, ସେଟା ବି ଆନୁଛନ୍। ଦେଖୁନ୍, ଛୁଆମାନେ କେନ୍ତା ଆସୁଛନ୍। ଆଉ ବେଶୀ ବି ପାଏନ୍ ନାଇନ, ଅଟି ଗଲାନ। ଆଉ ଆମର୍ ଚହଲାର ପାଏନ୍ ବହୁତ୍ ଥଣ୍ଡା। ତାପରେ ମାରି ମୁରା ସାରିଲା ପରେ ଦେଖୁନ୍, ମାଛ୍କେ ଆନିକରି ଇଟା ମୋର୍ ମାମୁଁ କାଟା ବଛା କରି ଦଉଛନ୍। ଇଟା ହଉଛେ ଯେନ୍ଟା ଗିନାରେ, ଇଟା ତାର୍ ଚର୍ବି ଆଉ ଅଣ୍ଡା ବି ଅଛେ ମିଶିକରି। ତାପରେ ଆମେ ଫେର୍ ଖାଇଗନୁ ବୁରୋ। ମୋର୍ ଭଞ୍ଜା ଏକା ଇଟା ଆଗ ଆଗ ଚାଲୁଛେ। ବୁରୋ ଗଛ୍ ମିଠା ଗଛଟେ ବୋଲିକରି ମତେ ଇଟା ନଉଛେ। କପାଟ୍ ଭିତରେ ଭିତରେ ଆମେ ଯିମୁ ଇଟା, ଇଟା ଆରି ଆରି ଚାଲୁଛୁ। ତାପରେ ବୁରୋ ଗଛ୍ କେତେ ପହଞ୍ଚିଗଲୁ, ୟାରେ ବାପରେ! ଦେଖୁନ୍, କେତେ ଛୁଆ ପିଲା ଆଗରୁ ଆସିକରି ଅଛନ୍। ଆମେ ଆର୍ କାଣା ବୁରୋ ପାଏମୁ? କିଏ ଡବା, କିଏ ଚାଙ୍ଗରି ଧରିକରି ସବ୍ ପଲେଇ ଆସିଛନ୍ ଜରି ଜୁରା। ଫେର୍ ବି ମୋର୍ ଭଞ୍ଜା ଗଛ୍କେ ଚଢ଼ଲା। ଆଉ ସେ ଧୁନାଧୁନି କଲା ପରେ ବି ମୁଇଁ ଯେତେ ବେଟି ନି ପାରୁଥାଇ, ମାନେ ସେ ସେତେ ବେଟି ଦଉଥନ୍। କାଏଁଥିର୍ ଲାଗି ବୋଇଲେ ମୁଇଁ ଏକଲା ଥିନି ତ। ହେଥିର୍ ଲାଗି ଦେଖୁନ୍, ମୋର୍ ଭଞ୍ଜାକେ ଉପରେ ଅଛେ, ଡାହି ଫିକୁଛେ ଫଟୋ ଉଠାମି ବୋଲିକରି। ବାକି ଆମର୍ ବ୍ୟାଡ୍ ଲକ୍, ତଲକେ ପଡ଼ିଗଲା ପରେ ସବୁ ବୁରୋ ତଲେ ଏକା ହେଟା ହେଇଗଲା। ଦେଖୁନ୍, ଆମେ ଏତେ ବୁରୋ କଲେକ୍ଟ କନୁ। କେନ୍ତା ଲାଗଲା ମୋର୍?